ଜୁହାର, ଜୟ ମା ସମଲେଇ। Welcome to my YouTube channel Sasmita Muduli blog. ଆଉ ଏବେକା ଆମେ ନେଇ ଛାଡ଼ମୁ ଟିକେ ପରେ ବାବୁକେ। ହେଲେ ତାର ମୋବାଇଲ ଦେଖା କେତେବେଲେ ନାଇଁ ସରବା, ସେ ଖାଲି ମୋବାଇଲ ଦେଖୁଛେ। ଆଜି ଲାଷ୍ଟ ତ, ଲାଷ୍ଟ ତ ବୋଲିକରି ସେ ଦେଖୁଛେ। ଖାଇବୁ ଚାଲ କାଣା, ମୋବାଇଲ ଧରିଥିସି ଆର୍ ଭୋକ୍ ଭୋକ୍ ନାଇଁ ବୋଲୁଥିସି। ଆଉ ଆମର୍ ନିନିଟା ଯେ ସେ ଘରେ ଥିବା, ତାହାକେ ନାଇଁ ନୁ। ତାର୍ ବେଗ୍ ବୁଗା ସବୁ ସେ ରେଡି କରିଛେ, ତାହାକେ ମୁଇଁ ସବୁ ଦେଇ ଦେଇଛେ, ଚକୋପାଇ, ବିସ୍କିଟ୍, ଚକୋଲେଟ୍, କଦଲୀ, ବୁନ୍ଦି ସବୁ ଦେଇ ଦେଇଛେ, ସେ ଖାଏବା। ଆଉ ଜାନେ ବି ଯେତେବେଲେ ଖାଇବାର କଥା ଖାଏବା, ଆଉ ସେ ଟିଉସନ୍ ଯିବା। ଆମେ ଆସଲା ବେଲେ ସେ ଯାଇଥିବା। ସୁନା ଝିଅ ଏଇଟା ଆମର୍ ନା, ଆଜି ସୁନା ଝିଅ ହେଇଛେ। ହଁ, ଠିକ୍ ଅଛି। ଯିମୁ ତ, ବାକି ତାରଟା ମାନେ ପ୍ୟାକିଂ ନାଇଁ କରବାର୍, ସବୁ ଗୁଟେ ନ ଅଛେ, ବାକି ଏବେକା ପ୍ୟାକିଂ କରିଦେମୁ। ଆଉ ତାପରେ ଯିମୁ। କେନ୍ କେନ୍ଟା ନେବୁ ଆ? ବାବୁ, କେନ୍ କେନ୍ଟା ନେବୁ ଯେ ଆ କହ। ଏ ରୁମ୍‌ର ହାଲତ ଯେ ପୁରା ବିଗିଡ଼ି କରି ଅଛେ, ବହୁତ ଦିନ ହେଲା ସଫା ସୁଫି କରବାର୍ ନେ। ହଁ? ଏ ଦେ ଇନ ଅଛେ ବାକିଟା। ଏଟା ସବୁ ପ୍ୟାକ୍ କରିଦଉଛେ। ସବୁ ଏକା ଗୁଟେ ନ ଅଛେ, ତାର ଆନଲାଟା ଯେନ୍ ଯେନ୍ଟା ଆଣିଥିଲା। ଯେନ୍ ଯେନ୍ଟା ଆଣିଥିଲା ଏକ୍ସଟ୍ରା। ନାଇଁ, ନାଇଁ, ତୋରଟା ନାଇଁ ପରେ ଅଛେ ହେଟା ହେନେ ଖାଲି। ଚେକିଂ କରିଥିଲି ଭଲ। ଆଉ ରିଟର୍ନ କରି ହବ ନାହିଁ। ନାଇଁ ହୁଏ। ନାଇଁ ହୁଏ। ନାଇଁ ହୁଏ ଆଉ ରିଟର୍ନ। ମୁଇଁ କହୁଛେ। ତାର ତ ଖାଲି ଗୁଟେ ଗୁଟେ ମନ। ଏବେ କହୁଛେ ଟେଲିସ୍କୋପ ରିଟର୍ନ କରିଦିଅ ବୋଲଛେ। ରିଟର୍ନ କରିଥିଲି, ରିପ୍ଲେସ୍ ହେଇଯାଇଥିଲା। ରିପ୍ଲେସ୍ ହେଇ ନିଜେ ମାରି ଦେଇଥିଲା, ଫେର୍ ସେଇଟା ପଲେଇ ଆସିଲା। ତତେ ତ କୁହା ହେଲା ନାଇଁ ଟେଲିସ୍କୋପ ଲାଗେ, ଟେଲିସ୍କୋପ, ଟେଲିସ୍କୋପ, ଟେଲିସ୍କୋପ। ହଁ, ଏବେକା ନାଇଁ ବୋଇଲେ କାଣା ହବା? ତୁଇ ଯେନ୍ତା କର ସେ ଟେଲିସ୍କୋପ ଆମେ ନାଇଁ ଜାନୁ। ତୋର ରଖବାର ଅଛେ ବୋଲେ ରଖ, ଆର୍ ଫିକିବାର ଅଛେ ବୋଲେ ଫିକ୍, ଆର୍ ରିଟର୍ନ ମୁଇଁ ନାଇଁ କରିପାରେ। ତମର ଆଖି ତ ଛାଡ଼ଲା ନାଇଁ କେନ୍ତା କହ? ଆମରଟା ମାନେ ସାଙ୍ଗେ ସାଙ୍ଗେ ଛାଡ଼ିଗଲା। ଆଜି ଡ୍ରପ୍ ପକେଇଦେବ, ଛାଡ଼ିଯିବ। ଆମ ବାବୁକେ ଆଜି ଆସଲୁ ଛାଡ଼ି, ପହଞ୍ଚିନୁ ନ ତାର୍ ସ୍କୁଲରେ। ହଷ୍ଟେଲ। ସ୍କୁଲ ବି ଆଉ ହଷ୍ଟେଲ ବି ଦୁଇଟା ଗୁଟେ ନେ ନା ଭିତରେ। ଫାର୍ଷ୍ଟ ସ୍କୁଲ, ତାପରେ ହଷ୍ଟେଲ ଭିତରକେ। ବାବୁର ହଷ୍ଟେଲ ପୁରା ଲାଷ୍ଟରେ ଅଛେ। ଆଉ ଯେନ୍ ଦିନ ଆମେ ଫାର୍ଷ୍ଟ ଟାଇମ୍ ଆସିଥିଲୁ, ଆଜ୍ଞା ଯିବ କେଁ ହଷ୍ଟେଲ ଆଡ଼େ ବୋଲି ଯେତେବେଲେ କହିଲେ, ମୁଇଁ କଧରି କରି ନାଇଁ ଯାଇପାରେ ହେତେ ଦୂର ଚାଲି ଚାଲି ବୋଲି। ବାକି ବାବୁକେ ଛାଡ଼ି ଆନଲେ ଏଇଟା ଆସୁଛୁ। ଆଉ ପହଞ୍ଚି ଗଲୁ ଆମେ ଏବେକା ବାବୁର ହାଉସ୍‌ରେ। ଆଉ ବାବୁର ବେଡ୍‌ରେ ଏଇଟା ପିଲାମାନେ ସବୁ ଖେଲୁଛନ୍। ଆଉ ଦେଖଲାକେ ତାପରେ ଉଠିଗଲେ। ଖେଲ। ଗୋଟେ ପୁନେରେ ଅଛି, ଗୋଟେ କାନପୁରରେ ଅଛି। ଏ ପଡ଼ିଯିବ ପିଲେ ଏଥିରେ। ଛୁଟି ଥିଲା ବେଲେ ସମସ୍ତେ ଖେଲୁଥିଲେ। ଝାଡୁ ଝୁଡା ଏଇଟା ଅଛେ କେଁ? ରହ ବାବୁ ରହ। ବନ୍ଡେ ବୁନ୍ଡା ଦେମା। ଏନେ ଝାଡୁ କେନ ଅଛେ? ଝାଡୁ। ଝାଡୁ। କେ? ପାଇଲୁ। ଏଇଟା ପାଇଲୁ କେଁ? ସ୍କେଲ ପାଇଲୁ କେଁ? ହାଁ? କେନ୍ ଦେଲୁ? ଆମର୍ ବାବୁକେ ଭୁଜା ଭାଜି କରି ଦେଇଥିଲୁ ଯେ ସେ କେବେ ନାଇଁ ସରାଲା। ଆମର୍ ଆଜ୍ଞା ଆଏସନ୍, ମଝି ମଝିରେ ଖାଏସନ୍ ଆର୍ ଯାଏସନ୍। ସବୁଦିନ ଆଜ୍ଞା ଯେବେ ଆଇଲେ ଖାଏସନ୍ ଆର୍ ଯାଏସନ୍, ଫିର୍ ବି ନାଇଁ ସରେ ବାବୁ। ଆମ ବାବୁ ଖାଉଛେ ଚକୋଲେଟ୍। ତ କେନ୍ତା ହଉଛେ ପଡ଼ବୁ। ତାର୍ ହାତ୍ ସବୁ ମଇଲା, ସବୁ ମଇଲା ତାର୍ ହାତେ ଯାଇଛେ। ପଚରେ ଥି ତ ସେ ଅଙ୍କିତ କେ, ନାଇଁ ତ ସଚିନ କେ। ବାବୁର ହଷ୍ଟେଲରୁ ଟିକେ ଦୂର ଆସ୍ଲା ପରେ ସାଙ୍ଗ ଜଣେକେ ଭେଟ୍ଲୁ, ବଲେ ଏଇଟା ତାଙ୍କର୍ ପାଖ୍କେ ଆସିଥିଲୁ ଆଉ ଠିକ୍ ବର୍ଷା ହେଇଗଲା। ଏଇଟା ଗାର୍ଲସ ମାନକର୍ ହଷ୍ଟେଲ ସାଇଡ୍ରେ ଏଇଟା ଅଛେ, ତ ଏଇନା ଟିକେ ଅଟକି ଗଲୁ। ଦେଖ, ମୋର୍ ଶାଢ଼ୀ ଭିଜି ଗଲା ନା ତଲ୍ ସେ। ବର୍ଷା ହେଇଗଲା ବଲେ ଆମେ ଟିକେ ଅଟକି ଦେଲୁ, ଆଉ ଏବେକା ଫେର୍ ଯାଉଛୁଁ। ବାବୁନୁ ବାହାରି କରି ଟିକେ ଜଷ୍ଟ ଆସିଥିଲୁ ଆଉ ବର୍ଷା ହେଇଗଲା ବଲେ ଇ ସାଇଡ୍ରେ ରହିଯାଇଥିଲୁ। ଆଉ ଏବେ ବର୍ଷା ଛାଡ଼ଲା ଯେ ଯାଉଛୁଁ ଘରକେ। ଏଟା ଛୋଟଟା ଥିଲା, ହେଥିଲାଗି। ଆରେ ସାର୍ଟ ମାନେ ଦେଇ ବସଲ ନା? ସେଟା ମାନେ ଦେମୁ, ଆର ହପ୍ତା, 12,000 ପଡ଼ିଯାଉଛେ। ଆର ହପ୍ତା ନ ଦେଇ 12,000 ପଡ଼ିଯାଉଛେ, ଆର୍ 2000 କାଲ ପରଦିନ ପଡ଼ିଯିବା। ଆର ହପ୍ତାରୁ ଦେଇ ବସମୁ ଯେ। ପାଠ ପଢ଼ି ଯାଇଥିଲ? କେନେ? ତୁଇ ଯାଇଥିଲ? କାଣା କାଣା ପଢ଼ଲ? ମୁଇଁ ଯାହା ଯାହା ଦେଇଥିଲି ସବୁ ଖାଇଲ? ହାଁ? ଯେନ୍ ଚକୋପାଇ ଦେଇଥିଲ, ହେଟା ନାଇଁ ଖାଇ, ହେଟା ଖାଇମି କେଁ? କହ, ତମକୁ ଫେର୍ ଚକୋଲେଟ୍, ଆପଲ୍। ହଁ। ଏନେ ଦେଇଥିଲି ଚକୋଲେଟ୍ ଖାଇଲ? ଏନେ ଦେଇଥିଲି ଡେରି ମିଲ୍କ ଦୁଇଟା ଖାଇଲ? ଆଗେ ଚକୋପାଇ, ଚକୋପାଇ। ଦେଖ, କାନ ଚକୋଲେଟ୍ ଆଣି ଦେଇଛ ଯେ। ଚକୋଲେଟ୍ ନାଇଁ, ଚକୋପାଇ ଖୁଆଇଛେ କା। ଦୁଇଟା ଚକୋଲେଟ୍ ଖାଇ ସାରିଛ ଆଜି, ଚକୋଲେଟ୍ ନାଇଁ। ଆପଲ୍ ଆଉ ଡେରି ମିଲ୍କ ଚକୋଲେଟ୍ ଆନିଛେ। ପଲ୍ଲା ଚକୋପାଇ। ଆଉ ଆମେ କା ଏବେ ଘରକେ ପହଞ୍ଚିଲୁ। ଜଷ୍ଟ ମୁଇଁ ମୁହଁ ଟିକେ ଧୁଇ ଦେଇଛେ। କାଲା ଯେ ମୁହଁ ଧୁଇ ଦେଇଛେ? ବାଥରୁମ୍ ଗଲି, ଗୋଡ଼ ହାତ ଧୋଇଲି, ବୋଲେ ମୁହଁ ବି ଧୁଇଦେଲି। କାଁ ହେଲା ଯେ ମୁହଁ ଧୁଇ ଦେଇଛ ବୋଲଛେ ଆମର୍ ନିନି। ବାହାର ଆଡ଼ୁ ଆସଲେ ମୁହଁ ଟିକେ ଧୁଇଲେ ସଫା ସଫା ଲାଗ୍ସି, ଗୋଡ଼ ହାତ ଟିକେ ଧୁଇସନ୍ ବାହାରୁ ଆସଲେ, ହେଥିର୍ଲାଗି ଧୁଇଲି। ତ ବାବୁକେ ଛାଡ଼ି ଦେଇକରି ହିଁ ଆସ୍ଲୁ ଏବେକା। ଆଉ ବର୍ଷା ହେଇଗଲା ବୋଲେ ସେନେ ଟିକେ ଅଟକି ଦେଲୁ, ସେ ମାନେ ହଷ୍ଟେଲରେ ହିଁ ବାହାରେ ଟିକେ ଅଟକି ଦେଲୁ, ନାଇଁ ତ ଆର୍ ଟିକେ ଆଗରୁ ବି ଆସି ସାରିଥୁନୁ। ତୋର୍ ଲାଗି ଆଉ ଗୁଟେ ମୁଇଁ କାଣା ଆନି ଦେଇଛେଁ, ଦେଖ। ଦେଖ। ଦେଖ ତ। କାଣା ଏଟା? ବେଡସିଟ୍। ମୋର୍ ଲାଗି? ଇଏ, ବେଡସିଟ୍। Pink colour. ତୋର୍ ପସନ୍ଦ କେ ପିଙ୍କ କଲର୍? ହଁ? ତ ହେଥିର୍ଲାଗି ପିଙ୍କ କଲର୍ ଆନି ଦେଇଛେଁ। ତ ଆଜି ତ ଛାଡ଼ିଦେଲୁ ବାବୁକେ, ଆଉ ସେ ରହେବା, ଫେର୍ ଆସ୍‌ବି ବୋଲିକରି ପ୍ଲାନିଂ କରୁଥିଲା କେତେ ତାରିଖ। ତାର୍ ଆଶା ଉସି ନାଇଁ, ଡାଇରେକ୍ଟ ନୂଆଖାଇକେ ହିଁ ଆସ୍‌ବୁ ବୋଲିକରି ତାହାକେ କହେଲୁ। ଆମେ ନିନିକେ ତ ଛାଡ଼ି କରି ଯାଇଥିଲୁ, ସେ ବଢ଼ିଆ ସେ ଅଛେ ଘରେ, ଟ୍ୟୁସନ୍‌ରୁ ସେ ବି ଏବେ ହିଁ ଆସିଛେ। ଆଉ ତାର୍ ଦିଦି ସାଙ୍ଗେ ଥିଲା, ଦିଦି ପାଖେ। ଏନ୍ତା ପଲିଥିନ୍ ପୁରେଇ କରି କାହିଁ ଖାଉଛୁ, ନାଇଁ ଖାଆନ୍ତି। ତ ଆଜିର ଭିଡ଼ିଓକେ ମୁଇଁ ଏତ୍କିରେ ହିଁ ଏଣ୍ଡ କରୁଛେଁ, ଆଉ ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ ଟେକ୍ କେୟାର, ବାଏ ବାଏ ଅଲ୍।